ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ସମସ୍ତେ ବହୁତ ଭଲରେ ଥିବେ। ଇହାଦେ ଟାଇମ୍ ହଉଛେ ଇଟା 9 ବଜବା। ଦେଖୁନ୍, ଇଟା ମୋର୍ ବେଟକି ବେଟି ପଲେଇ ଆସଲାନ, ମୋର୍ ଟିଆ। ଆଜ୍ ତୁତୁ କରିନେଇଛେ ବେଡ୍ ଥି, ବଡ଼ ହେଲାନ ଆଉ। ତ ରାତି କାଣା ସପନି ପକାଲୁ ନା ବେଟା? ତ ସବୁ କପଡ଼ା ଲତା ବହରେଇଛେଁ କାଚବାର୍ ଲାଗି, ବାକି ଆଜ୍ ନା କାଚେ ନାଇଁ ନ। ତ ସେ ସବୁ କପଡ଼ା ଲତାକେ କିନି ଇହାଦେ ଖାଲି କରିଛେଁ, ଖାଲି କରିଛେଁ ମାନେ ବେଡ୍ ଦେଖୁନ୍। ତ ଇହାଦେ ଯାଉଛେଁ ମୁଇଁ ନାସ୍ତା ବନାମି, ଖାଲି ପେଟର ଉଷ ଗୁଟେ ଖାଇଛେଁ। ତ ଇହାଦେ ମୁଇଁ ବନାମି ଚୁରା ଉପମା, ଆଉ ତାରପରେ ଯାଇକିରି ରନ୍ଧା ବଢ଼ା ଯେନ୍ଟା ବି କରମି। ଆଜ୍ ବିଲକୁଲ ବି ଭିଡିଓ ନାଇଁ ଥାଇ ମୋର୍ ପାଖେ। ତ ଇଟା ମୁଇଁ ସ୍ଲୋ ସ୍ଲୋ ବନଉଛେଁ ଭିଡିଓଟା, ମୁଇଁ ନାଇଁ ଜାନି ଆଜ୍ ଯିବା କି ନାଇଁ ଯାଏ ଯେ। ତ ବନେଇକିରି ଦେଖୁଛେଁ, ଯଦି 10 ମିନିଟ୍ର ଭିଡିଓ ହେଇଯିବା ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ତ ଚାଲୁନ୍ ଫିର୍, ମୁଇଁ ଯାଉଛେଁ ଇହାଦେ ମେଡସିଂହା ପତର ଆନବାର୍ ଲାଗି। ତ ଇହାଦେ ଇଟା ମୁଇଁ ମାହିକେ ଡ୍ରେସ୍ ପିନ୍ଧଉଛେଁ, ଆଉ ତାରପରେ ଆମେ ଯିମୁ ମେଡସିଂହା ପତର ଆନି। ତ ଇଟା ମାହି ଡ୍ରେସ୍ ପିନ୍ଧଉଛେ ଦେଖୁନ୍। ଆଉ ସେ କିନି କ୍ୟାମେରା ଭିଡିଓ କାଁ କାଣା କରିଥିବା ବେଲେ ଓ ନା କହନା ତାର୍ ଖୁସି। ତାରପରେ ମୁଇଁ ଇଟା ଗଲି ବାରିକେ। ଦେଖୁନ୍, ଆମର୍ ବାରିଟା କିନି ଇଥର ପାଏନ୍ ବର୍ଷିଲା ଦିନୁ ଟିକେ ଲଟା କେଚରା ହେଇକିରି ଟିକେ ଭଲ୍ ବି ଦିଖ୍ସି ନାଇଁ କେଁ, ଗ୍ରୀନ୍ ଗ୍ରୀନ୍ ପୁରା। ତ ଇନ ଆମର୍ ମେଡସିଂହା ଗଛଟା ବି କିନି ଛୋଟ୍ଟେ ଥିଲା, ଏଥର ବଢ଼ିଗଲାନ ଦେଖୁନ୍ କେଡ଼େଟେ। ତ ଇନୁ ଆମେ ଇହାଦେ ମେଡସିଂହା ପତର୍ ନେମି, ବାକିରି ନେସି, ଲେକିନ୍ ନା ସେଟାକେ ଦେବାର୍କେ ଭୁଲି ଯାଏସି ମୁଇଁ। ତ ସେଟାକେ ପାସରିକିରି ମୁଇଁ ଥୁଇ ନେଇଥିସି, ନାଇଁ ଦେଇଥାଏଁ ସେ ଚୁରା ଥି, ଉପମା ଥି। ଭଲ୍ ଲାଗ୍ସି ଚୁଡ଼ା ଉପମା ଥି ମେଡସିଂହା ପତର୍ର ବାସ୍ନାଟା। ତ ଇନ ମା ଦେଖୁନ୍ ପୂଜା କରୁଛନ୍, ଆଉ ଆଏଜ୍ କା ମୁଇଁ ଆଘୋ ପୂଜା କଲି, ନାଇଁ ତ ପ୍ରାୟ କିନି ମା ହିଁ ଆଘୋ ପୂଜା କରସନ୍, ଆମେ ପଛେ ପଛେ ଟିକେ ଗାଧସୁଁ। ତାପରେ ଉଠସନ୍ କି ବ୍ରସ୍ ପତର୍ କରିକିରି ଗାଧି ପକାସନ୍, ତ ଆମେ ଟିକେ କାମ୍ କବାର୍ କରିକିରି ତାରପରେ ମୋବାଇଲ୍ ଟିକେ କେଚଲି କୁଚଲା କରି ତେହେର ଗାଧସୁଁ। ତ ହେଥିଲାଗି ଆମରଟା ଲେଟ୍ ହେଇସି, ତାକରଟା ଫାଷ୍ଟ ହେଇସି। ତ ଇନ ମୁଇଁ ମେଡସିଂହା ପତର୍କେ ଧୁଇଦେଲି, ଧୁଇ ଧୁଆ କରି ତାରପରେ ଯାଇକିରି ମୁଇଁ ଚୁଡ଼ା ବନାମି। ଚୁଡ଼ାକେ ଇହାଦେ ଟିକେ ଧୁଇକିରି, ଭଲସେ ଧୁଇକିରି, ମାନେ କି ବହୁତ ଦିନ ହେଇଗଲାନ ଚୁଡ଼ା କିନି ମୁଇଁ ନାଇଁ ବନାବାର୍ ଇଥର ବହୁତ, ମାନେ କେବେ କେନ୍ତା ମନ୍ କଲେ ବନାସି। ନାଇଁ ତ ଆଘ ନା ବହୁତଟି ଚୁଡ଼ା ବନଉଥିଲି, ନାଇଁ ତ ଚୁଡ଼ା ବତରେଇକିରି ବି ଖାଉଥିଲୁ। ଇହାଦେ ଟିକେ ନାଇଁ ଖାଇବାର୍ ନ, ଭଲ୍ ନାଇଁ ଲାଗ୍ବାର୍। ସବୁବେଲେ ସବୁ ଜିନିଷଟା ମନ୍ ବି ନାଇଁ ଲାଗେ। ତ ଦେଖୁନ୍, ଇନ ମୁଇଁ ଏତ୍କି ଚୁଡ଼ା ବହରେଇଛେଁ। ଆମର୍ ସାଙ୍ଗେ ମାହି ବି ଚୁଡ଼ା ଖାଏସି, ତ ହେଥିଲାଗି ମୁଇଁ ମାହି, ମୋର୍ ଆଉ ମହାରାଜର ବନେଇଛେଁ। ଆଉ ଫିର୍ ଅଧା ଲୋକ୍ କହେସନ୍ ତୁମର୍ ଶାଶ୍ କେଇଁ ଗଲେ ବୋଲି। ତ ଆପଣମାନେ ଜାନିଛନ୍ କି ପୁନିକେ ପୁନି ମୋର୍ ଶାଶୁ ମା ଆମର୍ ଆଡ଼େ ଘାଏ, ଆଉ ତାକର୍ ସେ ନାନୀ ଘରର୍ ଆଡ଼େ ଘାଏ କରି ରହେସନ୍। ପୁନି ମାନେ ମାସେ ମାସେ ଆମେ ଭାଗ୍ ହେଇଛୁଁ। ଆଉ ବି କହେସନ୍ କି ଭାଗ୍ ନାଇଁ ହେବାର୍ କଥା ବୋଲି। ହେଟା ଭାଗ୍ କୁହା ନାଇଁ ଯେ, କାଏଁଯେ ବେଲେ ମା କହେଲେ କି ଆମେ ଦୁହି ପୁଅର୍ ଆଡ଼େ ରହେମି, ମୁଇଁ ତିନି ପୁଅର୍ ଆଡ଼େ ରହେମି କହେଲେ, ବାକି ନା ମୋର୍ ଦେଢ଼ ଶଶୁର୍ ଯେନ୍ ସବୁନୁ ବଡ଼ଟା ଅଛନ୍, ସେମାନେ ଇନ ନାଇଁ ରହନ୍ କିନି, ବେଲେ ହେଥିର୍ଲାଗି ବୋଲିକିରି ତାକର୍ ନିକେ ସେ ନାଇଁ ରହେବା, ନାଇଁ ତ ସେମାନେ ବି ଯଦି ଇନ ରହୁଥିତେ। ଆମର୍ ସେ ବଡ଼୍ ଦେଢ଼ ଶଶୁର୍ର ତାଙ୍କର୍ ଜେଠେନ୍ ଯେନ୍ ଲାଗ୍ବେ କିନି, ସେ ଖରାପ୍ ହେଇଯାଇଛନ୍, ତ ସେ ଦାଦା ତ ତାକର୍ ପୁଅ ବହୂ ମାନଙ୍କର୍ ନ ରହେସନ୍, ତ ହେଥିର୍ଲାଗି ମା'କେ ସୁବିଧା କରି ନାଇଁ ପାରବାର୍, ନେଇକିରି କେନ ରଖ୍ମି କହେସନ୍, ହେଥିର୍ଲାଗି ସେ ନାଇଁ ବି ନେବାର୍, ଆଉ ମା ନାଇଁ ବି ଯାଏଁ କହେସନ୍, ଏନ୍ତା ମରଲା ଟାଇମ୍ରେ କାଣା ମୁଇଁ ଘର୍ ଛାଡ଼ିକରି ଯିମି ବଲସନ୍, ତ ହେଥିର୍ଲାଗି କିନି ଆମର୍ ଦୁହି ଘର୍ନ ରହେସନ୍ ମାସେ ମାସେ। ଆଉ ଦେଖୁନ୍, ଇଟା ମୁଇଁ ପିଆଜ୍, ପାତଲଘଣ୍ଟା ଆଉ କଞ୍ଚା ମିର୍ଚା ଦେମି। ଆଉ ଇଥି କିନି ମଟର୍ ଚନା ଥିଲେ ବି ଭଲ୍ ଲାଗ୍ସି ଦେଲେ, ବାକି ଇହାଦେ ତାଜାଟା ତ ମିଲବାର୍ ନାଇଁ, ସେ ରଖଲାଟା ମାନେ ମିଲୁଛେ, ଫ୍ରୋଜେନ୍ ମଟର୍ ଯେନ୍ଟା କି ପ୍ୟାକେଟ୍ରେ ମିଲସି, ତ ସେଟା ଟିକେ ହେତେ ଟେଷ୍ଟି ନାଇଁ ଲାଗେ, ଟିକେ ଭଲ୍ ନାଇଁ ଲାଗେ ହେଟା। ତ ତାର୍ ବଦଲା ମୁଇଁ ଇନ କିନି ମୁଫଲି ମାନେ ଦେଇ ଦଉଛେଁ, ଟିକେ ଭଲ୍ ଲାଗ୍ସି ମୁଫଲି ଦେଲେ। ଆଉ ଚୁଡ଼ା ଭଜା ମୁଇଁ ତ ମୁଫଲି ଲାଗି ହିଁ ଖାଏସି ଚୁଡ଼ା ଉପମା। ତ ଏଇନ ମୁଇଁ ବାଛି ଦଉଛେଁ, ଟିକେ ଭଲ୍ଟା ନାଇଁ ଥାଇ ତ, ଗୁଟେ ଗୁଟେ ସେ ପୁଖରୀ କାଁକଡ଼ା ମାନେ ଥିଲା, ତ ହେଥିଲାଗି ବାଛିଦେଲି। ଆଉ କାଣା କହେମି, ତ ଇ ସବୁ ଚାଲିଛେ। ଇ ଭିଡିଓଟା ଟିକେ ଲେଟ୍ରେ ଯାଉଛେ, ଇଟା କିନି 2 ଦିନ ହେଇଗଲାନ, ଆଘର୍ ଭିଡିଓ ଏ। ବାକି 2 ଦିନ ମୁଇଁ, ଦିନେ ତ ଭିଡିଓ ନାଇଁ ଛାଡ଼ି, ଆଉ ଦିନେ ରିଭ୍ୟୁ ଭିଡିଓ ଗୁଟେ ଦେଲି, ତ ହେଥିଲାଗି ଟିକେ ନାଇଁ ହେଇପାରିଲା। ଆଉ ତାର୍ ପରେ ଇଟା ଦେଖୁନ୍ କାଟି ଦଉଛେଁ, ଇଆଡ଼େ ମୁଫଲିକେ ବି ଭାଜି ଦଉଛେଁ। ଏନ୍ତା କରିକିରି ନାସ୍ତା ପତର୍ ଇଟା ଆମର୍ ଇହାଦେ ସକାଲର୍ଟା ହେବା। ଆଉ ଗୁଟେ କାଣା କହେମି କହୁଥିଲି ଗା, କାଣା ଟି କହେମି କହୁଥିଲି, ବାକି ପାସରି ଦେଇଛେଁ। ଆଗ୍କେ ଯଦି ସୋର୍ କର୍ମି ବେଲେ ସିଓର୍ ବତାମି। ତ ଦେଖୁନ୍, ଇଟା ମୁଇଁ ଦେଇଦେଲି ଜିରା, ସୋରଷୋ, ମିର୍ଚା କଞ୍ଚାଟା, ପିଆଜ୍ ଦେଲି ଆଉ ମେରସିଙ୍ଘା ପତର୍କେ କଲେ କଲ୍ ରଖିଦେଇଛେଁ ପାସରିକିରି, ନାଇଁ ଦେଇ ସେଟାକେ। ପାତଲଘଣ୍ଟା ବି ଦେଇଦେଲି। ତାର୍ ପରେ ସୋର୍ କଲି ଆମେ ମେରସିଙ୍ଘା ପତର୍ ଆନିଛେଁ କହିକିରି। ଆଉ ପଛେ ଆଉ କାଣା ଦେତି, ନାଇଁ ଦେଇନ ଆଉ। ତାର୍ ପରେ ନୁନ୍ ଦେଇଦେଲି, ଚୁଡ଼ାଥି ଯେନ୍ତା ଲାଗ୍ବା ହେନ୍ତା। ଆଉ ଡାବି ଦେଇଛେଁ, ହଲ୍ଦି ଟିକେ ବି ଦେଇକିରି ଡାବିକରି ଭଲସେ ଇଟାକେ ଭାଜି ହେବାର୍କେ ଦେଲି। ତାରପରେ ଚୁଡ଼ାକେ ବି ଦେଇ ଦେଇଛେଁ। ଆଉ ଏଥି ମୁଗଫଲି ଦାନା ମାନେ ଯେନ୍ ଭାଜିଥିଲି, ସେଟାକେ ବି ପକେଇଦେବି। ତ ମତେ କିନି ଚୁଡ଼ା ଉପମା ଥି ଟିକେ ବାଗି ଚିନି ଦେଲେ ବି ଭଲ୍ ଲାଗ୍ସି, ବିନା ଚିନିରେ ମୁଇଁ ଚୁଡ଼ା ଉପମା ମତେ ଟିକେ ବି ଭଲ୍ ନାଇଁ ଲାଗେ। ତ ମୁଇଁ କିନି ନୁନିଆଟା ନାଇଁ ବନାଏ, ମୁଇଁ ଚିନି ଦେଲା ଉପମା ବନାସି। ତ ମାହି ଆଉ ମହାରାଜ ଆମର୍ ଇଟା ଖାଏବେ, କେନ୍ତା ଖାଏବେ କହେମି କେଁ? ସବୁ ଚନାକେ ବାଛି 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 ଖାଇନେବେ, ତେହେର ଯେନ୍ ଚୁଡ଼ା ଚୁଡ଼ା ଥିସି କିନି ସେଟାକେ ଥୁଇ ନେସନ୍, ହେନ୍ତା କରିକିରି ଦୁହି ପଟ ଖାଏସନ୍, ଆଉ ବାକିଟାକେ ଥୁଇ ନେଇଥିସନ୍। ତ ଚନା ଲାଗି ହିଁ ଖାଏସନ୍ କହୁନ୍ ସେଟା। ତ ଇଟା ଦେଖୁନ୍ ହେଇଗଲା। ତାରପରେ ଇଟା ମୁଇଁ ଚାହା ବସେଇଛେଁ। ଚାହା ବସେଇକିରି ତାରପରେ କିନି ମୁଇଁ ଆଉ ଭିଡିଓ ଗୁଡ଼ା କିଛି ନା କରିନ। ଘାଏ ବାଗିର୍ ଅଥା ଅଥା ଲାଗଲା ବେଲେ ତାହାର ମୁଇଁ ଘାଏ ଶୁଇ ପଡ଼ଲି, ତାରପରେ ଆରାମସେ ରାନ୍ଧଲି। ଆଉ ଇଟା ବେଲ୍ହୋ ବେଲିଆ ଟାଇମ୍ ଏ, ବେଲବୁଡ଼ା ଟାଇମ୍ ଏ ଇଟା। ବେଲବୁଡ଼ାର୍ ବେଲେ ରାତିର୍ ଟାଇମ୍ କହୁନ୍, ମାନେ 7:30, 8 ହେନ୍ତା ବଜିଥିଲାନ। ତ ଇନ ମୁଇଁ କିନି ଯେନ୍ତା କି କହିଥିଲି ଆପଣମାନଙ୍କୁ, ବେଡ୍‌କେ ମୁଇଁ ଖାଲି କରିଦେଇଥିଲି ସକାଲେ ନ, ଟିକେ ଶୁଖବା କହିକିରି। ମାହି ହେନ୍ତା ଆମର୍ ସବୁବେଲେ, ମାନେ ଏକ ନା କରେ, ବାକି ନା କେତେବେଲେ କେନ୍ତା ସପନିକିରି ଛୁଆମାନେ ଟିକେ ସବୁବେଲେ ଭୂତରଟା ଡରାବନା ଜିନିଷ୍ ମାନେ ଦେଖ୍ସି କିନି ବେଲେ ହେଥିର୍ ଲାଗି କିନି ସେ ମାନେ ଆଜକା ସପନିକିରି କରି ପକେଇଛେ। ତ ଇହାଦେ କିନି ଇଟା ମୋର୍ କାକି ଶାଶ୍ ଟିକେ ଡାକଲେ ମତେ, ତ ହେଥିର୍ ଲାଗି ଟିକେ ଅଟକି ଗଲି। ତାରପରେ ଇନ ବେଡସିଟ୍ ଦୋଷେଇ ଦଉଛେଁ। ଇ ବେଡସିଟ୍‌ଟା କିନି ମତେ ବଡ଼ା ସୁବିଧା ଲାଗ୍ସି ସଥି, ବହୁତ ହି ସୁବିଧା ଲାଗ୍ସି। ଇଥି କିନି ଇଲାଷ୍ଟିକ୍ ଲଗାଲା ହେଇଛେ ଚାରି କୁନା ଆଡ଼େ, ତ ସେଟା କିନି ଲଟକି କରିଥିସି, ତ ହେଥିର୍ ଲାଗି ଭଲ୍ ଲାଗ୍ସି। ଆଉ କିନି କାଲିର୍ ନେଇ, କାଲ୍ କି ପରଦିନ ହେନ୍ତା ଭିଡିଓ ଥି କିନି କମେଣ୍ଟ ଆସିଥିଲା କି, ଏ ଦିଦି, ଏନ୍ତା ପ୍ରେଗନେନ୍ସି ଟାଇମ୍‌ରେ ନା ତମେ ବି ମନ୍ଦିର୍ ନାଇଁ ଯିବ କି ଦାଦାକେ ବି ଯେଇ ନାଇଁ ଦେବ। ଆଉ ଦିଦି ବି କହୁଥିଲେ, କୁନମନ୍ ଦିଦି, ସେ ବି ଫୋନ୍ କରିକିରି କହୁଥିଲେ କି ମନ୍ଦିର୍ ନାଇଁ ଯାନ୍, ବର୍ କନିଆ ଦୁହି ଲୋକ ନାଇଁ ଯାନ୍ କହିକିରି। ବାକି ନା ମୁଇଁ ନାଇଁ ଯେଇଥି, ମୁଇଁ ନାଇଁ ଯାଏ ତ ମୁଇଁ ଜାନୁଥିଲି କହୁନ୍, ଲେକିନ୍ ନା ମହାରାଜକେ ବି ଯିବାର୍‌କେ, ମାନେ ନାଇଁ ଯୁଗାଏ କହିକିରି ମୁଇଁ ନାଇଁ ଜାନୁଥି। ତ ମୁଇଁ ମହାରାଜକେ କହେଲି କି ମନ୍ଦିର୍ ଆଉ ନାଇଁ ଯିବ, ନାଇଁ ଜାନିକରି ଗଲା ତ ଗଲା, ବାକି ଇହାଦେ ଜାନଲାନ ବେଲେ ଆଉ ନାଇଁ ଯିବ କହିକିରି। ତ thank you, ସମସ୍ତେ କହେସନ୍ ଭଲ୍ ମନ୍ଦ ଯେନ୍ଟା ବି କରବା ଆଉ ନାଇଁ କରବ ବୋଲିକରି, ତ ଭଲ୍ ଲାଗ୍ସି। କେତେଟା ଜିନିଷ୍ ଜାନି ହେସି ଆପଣମାନଙ୍କରନୁ। ତ ଟିକେ ରାଏତ୍ ହେଲା କି କିନି ମୁଇଁ ନାଇଟିଟେ ପିନ୍ଧି ପକେଇଛେଁ। ଇଥର ହେନ୍ତା କରସି, ରାତିର୍ ବେଲେ ଟିକେ ନାଇଟି ପିନ୍ଧୁଛେଁ, ଭଲ୍ ଲାଗ୍ସି। ତ ଇହାଦେ ଇଟା ରାତିର୍ ଟାଇମ୍ ହଉଛେ, ଟାଇମ୍ ହେଇଗଲାନ 9, 9:30 ହେନ୍ତା। ମୁଇଁ ରନ୍ଧା ବଢ଼ା ନିହେ କରେଁ ତେଲ୍, ଆଉ ମୁଇଁ ଇହାଦେ ନାଇଟି ଗୁଟେ ପିନ୍ଧି ଦେଇଛେଁ। ଆଉ ହେନ୍ତା ତ କେଭେ ନାଇଁ ପିନ୍ଧେ, ବାକି ଇଥର ଟିକେ ପ୍ରୋବ୍ଲେମ୍ ହଉଛେ, ହେଥିର୍ ଲାଗି ନାଇଟି ପିନ୍ଧି ଦଉଛେଁ। ଡାଲମା ବନାମି। ଆଉ ମତେ ହେତେ ଭୋକ୍ ବି ନାଇଁ ଲାଗବାର୍ ଆଜକା। ତ ମୁଇଁ ଖାଲି ମହାରାଜ ଲାଗି ରୁଟି ଯୁଡେ ବନାମି, ଆଉ ମୁଇଁ କିଛି ଗୁରସ୍ ଗୁର୍ସା କାଁ କାଣା ହେନ୍ତା ପିଇଦେମି ବୋଲି ଭାବୁଛେଁ। ଭୋକ୍ ନାଇଁ ଲାଗଲେ ନାଇଁ ବି ଖାଇବାର୍ କଥା, ଦେହେ ଆଉ ଟିକେ ଗଡ଼ବଡ଼ ହେଇଯାଏସି। ତ ଚାଲୁନ୍ ଫିର୍ ମୁଇଁ ଇନ ରୁଟି ଯୁଡେ ବନାସି, ରୁଟି ଆଉ ଡାଲମା। ଆଉ ନାଇଟି ପିନ୍ଧବାରଟା ମୋର୍ କିନି ବହୁତ କମ୍ ଲୋକ୍ ଦେଖିଛନ୍, ତ ପ୍ରାୟ ଲୋକ୍ କହେସନ୍, "ଦିଦି, ତମେ ନାଇଟି ପିନ୍ଧଛ, ଆଜ୍ ପହେଲା ଦେଖଲୁ" ବୋଲି। ମୁଇଁ କେଭେ ବି ନାଇଁ ପିନ୍ଧେ, ଲେକିନ୍ ନା କାଁ କରବ, ମୁଇଁ ମୋର୍ ମା ଘରେ ସବୁବେଲେ ପିନ୍ଧୁଥିଲି। ଇନ୍କେ ଆସ୍ଲା ଦିନୁ ନାଇଁ ପିନ୍ଧୁଥି। ରାତି ରାତି କେତେବେଲେ ମନ୍ କଲେ ହେନ୍ତା ପିନ୍ଧସି, ବାକି ସକାଲୁ ଫେର୍ ହିଟାବାର୍‌କେ ପଡ଼୍ସି, କାଁଜେ ବେଲେ ଆମର୍ ଇନ କିନି ଖୁଲ୍‌କେ ବନ୍ଧେଇ ଚତରେଇ ଯିବ, ଆଉ ଘରକେ ବି ଲୋକ୍ ବାକ୍ ଆଏବେ ଦିନ୍ ବେଲିଆ କହୁନ୍, ତ ଟିକେ ଭଲ୍ ନାଇଁ ଲାଗେ। ଆମର୍ ଇନ କେହି ବି ନାଇଁ ପିନ୍ଧବାର୍, ଆଉ ମାନେ ପିନ୍ଧୁଥିତେ ବେଲେ ଗୁଟେ, ହଁ ଚାଲ ସଭେ ପିନ୍ଧସନ୍, ମୁଇଁ ହେଲେ ପିନ୍ଧସି କହେତ, ବାକି କେହି ନାଇଁ ପିନ୍ଧନ୍ ଇନ ଆମର୍, ତ ହେଥିର୍ ଲାଗି ମତେ ବି ଭଲ୍ ନାଇଁ ଲାଗେ। ଲେକିନ୍ ଏନ୍ତା ଟାଇମ୍‌ରେ ଟିକେ ଭଲ୍ ଲାଗ୍‌ବା, ଖୁଲା ଖୁଲି ଥିଲେ ଟିକେ ଭଲ୍ ଲାଗ୍‌ସି କିନି, ଢିଲା ଢୁଲି, ତ ହେଥିର୍ ଲାଗି ମୁଇଁ କିନି ପିନ୍ଧି ଦଉଛେଁ ରାତି ରାତି, ନାଇଁ ତ ମୁଇଁ ବି ନାଇଁ ପିନ୍ଧୁଥାଇ। ଆଉ ଇ ଭିଡିଓଟା ହଉଛେ ନେକ୍ସଟ ଡେ ସକାଲର୍‌ଟା, ଯେନ୍ଟା କି ମୁଇଁ ରାତି କହେଲି ଯେନ୍ତା କି ନାଇଟି ପିନ୍ଧିଥିଲି, ଆଉ ସକାଲୁ ଫିର୍ ମତେ ନାଇଟି ଅଲଗାବାର୍‌କେ ଲାଗଲା, ଆଉ ଫିର୍ ଶାଢ଼ୀ ପିନ୍ଧବାର୍‌କେ ଲାଗଲା, ହେନ୍ତା ହେସି, ମାନେ ଡବଲ୍ କବାର୍ ହେଇଯାଏସି। ତ ହେଥିର୍ ଲାଗି ବିତ୍ ବିତା ହେଇକିରି କିନି ମୁଇଁ ନାଇଁ ପିନ୍ଧେ କହେସି, ଆଉ ନାଇଁ ପିନ୍ଧେ ନାଇଟି କେବେ। ଆଉ ଦେଖୁନ୍, ଇଟା ବନ୍ଧଉଛେଁ। ଆଉ ଇ ଯେନ୍ ବାଢ଼ୁନ୍ ମୁଇଁ ଆନିଛେଁ କିନି, ଇଟା ମୁଇଁ ଆମାଜନ୍‌ରୁ ଅର୍ଡର କରିଥିଲି। କାଁଜେ ବେଲେ ଦେଖ, ମତେ ଡକ୍ଟର ମନା କରିଥିଲେ କି ବେଶୀ ଲୁଇଁକିରି କାମ୍ ନା କରବ, କେନ୍ସିଟା ବି ଝୁକିକିରି ନା କରବ, ଭଲ୍ ନୁହେଁ ବୋଲିକରି। ତ ହେଥିର୍ ଲାଗି ସେ ଯେନ୍ ବାଢ଼ୁନ୍, ଆମର୍ ଦେଶୀ ବାଢ଼ୁନ୍ ନାଇଁ ମିଲ୍ସି କେଁ, ସେ ବାଢ଼ୁନ୍‌ଟା କିନି ଘାଏକେ ଟୁଟି ହେଇଯାଏସି, ଆଉ ହେତେ ଲମ୍ବା ବି ନାଇଁ ଥାଏ। ତ ହେଥିର୍ ଲାଗି କିନି ମୁଇଁ ଆମାଜନ୍‌ରୁ ମଙ୍ଗେଇଛେଁ ଇଟା। ଆଉ ଇଟା ବହୁତ୍ ଲମ୍ବା ଲମ୍ବା ଅଛେ। ଆଉ କିନି ଇଟାକେ ମାଏଟ୍ ଘର୍ ବି ମୁଇଁ ବନ୍ଧେଇ ଦଉଛେଁ। ମାଏଟ୍ ଘର୍ ବେଲେ ଇଟା ଟିକେ ଖାଲି ପର୍ଛିଟା ମାଏଟ୍ ଅଛେ, ବାକି ତ ସିରମିଟ୍ ମାନେ ଭୁଇଁ ମାନେ ଆଏ, ତ ସେଥି ବନ୍ଧେଇ ଦେସି। ତ ଇଟାକେ ଟିକେ ଖାଲି ମୁଇଁ ମାଏଟ୍‌ଟା ହେଲେ ବି ବନ୍ଧେଇ ଦେସି ବାଢ଼ୁନ୍ ଥି, କାଁଜେ ବେଲେ ଲୁଇଁବାର୍‌କେ ନାଇଁ ପଡୁ କହିକିରି। ହେଲେ ଇ ଟିକଟା ବନ୍ଧାବ, ବାକି ସେ ଖୁଇଲ୍ ଆଡ଼ର୍‌ଟା ମାନେ ଯେନ୍ତା କି ରୁଘଡ଼ି ରୁଘଡ଼ା ମାନେ ଅଛି, ହେଟା ମାନେ ବନ୍ଧେଇ ନାଇଁ ହୁଏ ଇଥି। ତ ଇଥିର୍ ଲାଗି ବୋଲିକିରି ମତେ ଟୁଟି ବାଢ଼ୁନ୍ ହିଁ ବନ୍ଧାବାର୍‌କେ ପଡ୍‌ସି। ତ ସଭେ କହେସନ୍ ଦିଦି ସବୁ ନାଇଁ କରବ ବୋଲିକିରି, ବାକି କାଁ କରବ, ଶାଶ୍ ଘରେ ତ ନାଇଁ କଲେ ନାଇଁ ଚଲେ କାମ୍ ମାନେ ଯେନ୍ଟା ବି ଅଛି। ଆଉ ଲୋକ୍ ତ କେତେ କାମ୍ କରସନ୍, ଆମର୍ ଘରେ ତ ହେନ୍ତା ବି କିଛି କାମ୍ ନାଇଁନ ଭାବବେ ବେଲେ। କାଏଁଯେ ବେଲେ ଦେଖ, ଗାଁ ଗହଲି ଥି ଯେତ୍କି ବି ଲୋକ୍ ଲେଡିଜ୍ ପ୍ରେଗନେଣ୍ଟ ଅଛନ୍, ସେମାନେ ସମସ୍ତେ ପାଏନ୍ ନୁ, କେନ୍ ନୁ ସବୁ କାଠ୍, କପଡ଼ା ଲତା, କାଠ୍ ଆନି ସବୁ ମାନେ ଖେତ୍ ଖଲା ସବୁ ଯାଉଛନ୍। ବାକି ଆମର୍ ଇନ ହେ ସବୁ କାମ୍ ତ ନାଇଁନ। ବାକି ଯେନ୍ ବନ୍ଢା ଯାତ୍ରା ଟିକେ ବି ଅଛେ, ସେଟା ବି ନାଇଁ କରବ ବେଲେ ନାଇଁ ଚଲେ, ତ ହେଥିର୍ ଲାଗି କରବାର୍ କେ ହିଁ ପଡ଼୍ସି। ତ ମୁଇଁ ଚେଷ୍ଟା କରସିଁ କି ମୁଇଁ ଯେତ୍କି ଠାଡ୍ ମାନେ ଠାଡେ ଠାଡ୍ ବନ୍ଢେଇ ପାରମି, ହେନ୍ତା ବନ୍ଢାସିଁ ବି। ତ ଦେଖୁନ୍, ଇଟା ଆଏଜକା କିନି ଟିକେ ଖତ୍ ଘଷମି। ଆଉ ଇଟା ମାନେ ବି ନା କଲେ ନା ଚଲେ, କାଏଁଯେ ବେଲେ ଖତ୍ ଟିକେ ହେଲେ ନା ଘଷବ ବେଲେ କିନି ଘରଟା ପୁରା ଧୁଇଲ୍ ଛାଡ଼ି ଯାଉଛେ। କେନ୍ ଲୋକଟେ ବି ଆଇଲେ କହେବା, "ଆଗୁ ଇତାକର୍ ଘରେ ଭୁଆସେନ୍ ମାନେ ଅଛନ୍ ଆଉ ଏନ୍ତା ଦିଖୁଛେ" କହିକିରି। ତ ହେଥିର୍ ଲାଗି କିନି ମୁଇଁ ଇଟାକେ ଟିକେ ଭଲସେ ଇହାଦେ ଘଷି ଦେବି ଖତ୍ କେ। ଆଉ ଖତ୍ ଟା ତ ଜାନିଛନ୍, ବଡ଼କା ବାଢ଼ୁନ୍ ଥି ନାଇଁ ହୁଏ ଘଷି, ଠୁଠି ଥି ହେସି। ଆଉ ବସିକିରି ସରକା ଥି ମୁଇଁ ନାଇଁ ଘଷେ ଖତ୍, ମତେ ବହୁତ ହଦରା ଲାଗ୍ସି। ବାଢ଼ୁନ୍ ଥି ସୋରୋ ସୋରୋ ବନ୍ଢାଲା ବାଗିର୍ କଲେ କିନି ଘାକି ହେଇଯାଏସି ଖତ୍ ଟା। ତ ହେଥିର୍ ଲାଗି ମୁଇଁ ଇନ ଖତ୍ ଟା ବାଢ଼ୁନ୍ ଥି ହିଁ ଘଷମି। ତ ଦେଖୁନ୍, ଇଟା ସକାଲ ଟାଇମ୍ ହଉଛେ ଆଉ ଖତ୍ ଘଷି ସାରିକରି ତାର୍ ପରେ ଆମେ ଆଏଜକା ବୁଲି ବି ଯିମୁ। ବୁଲି ଯିମୁ ମୋର୍ କାକି ଶାଶ୍ ଘରର୍ ଯେନ୍ ନାନୀ ନାଇକେଁ, ମୋର୍ ଜେଠେନ୍, ତାକର୍ ସାଙ୍ଗେ। ଆଉ ଯେନ୍ତା କି ସେ ଥର ଯଉଥିନୁ ଫୁଲ୍ ଆନି, ହେନ୍ତା ଆଏଜକା ଫୁଲ୍ ଆନି ଯିମୁ। ଆଜିନୁ ଷ୍ଟାର୍ଟ କରିଛୁଁ, ମାନେ କି ହେତ୍କି ଦିନ୍ ହେଇଗଲାନ ମୁଇଁ ନାଇଁ ଯଉଥି। ତ ଇଟା ଫେର୍ ଷ୍ଟାର୍ଟ କଲୁନ ଯିବାର୍ଟା। ତ ଆଏଜକା ଯିମୁ ପହେଲା କରି। ତ ଇଟା ଦେଖୁନ୍, ଘଷି ଦେସି, ତାର୍ ପରେ ଗୋଡ଼୍ ହାତ୍ ଧୁଇ ପକାମି। ତାର୍ ପରେ ସେ ନାନୀ ବି ବନ୍ଢା ଯାତ୍ରା କରୁଛନ୍, ତାକର୍ ଖୁଇଲ୍ କାଁ କେଟା। ତାର୍ ପରେ ଯାଇକିରି ଯିମୁ ଦୁହି ଲୋକ। ଆଉ ଇହାଦେ ଶ୍ରାବଣ ମାସ୍ ବି ଆଏ, ତ ଫୁଲ୍ ଫୁଲା ଟିକେ ତୁଲିକିରି ଆନଲେ ଘରେ ଟିକେ ପୂଜା ପାଠ୍ ବି କରି ହେସି। ଆଉ ମନ୍ଦିର୍ ତ ନାଇଁ ଯିବାର୍, ହେଲେ କାଁ ହେଲା, ଘରଟା ହେଲେ ମହାପ୍ରଭୁ ମାନଙ୍କୁ ଟିକେ ପୂଜା କରମୁ। ତ ଦେଖୁନ୍, ଏଟା ବିନା ଫୁଲ୍ରେ ନା ଭଲ୍ ନାଇଁ ଲାଗେ ପୂଜା କରବାର୍ ଲାଗି, ଲେକିନ୍ କାଁ କରବ, ସବୁବେଲେ ଯେଇ ନାଇଁ ହୁଏ, ତ ହେଥିର୍ ଲାଗି ବିନା ଫୁଲ୍ରେ ବି କେତେ ଦିନ୍ ଆମେ ଏଇଟା ପୂଜା କରିଛୁଁ। ତ ଏଇଟା ବାହାରଲୁ ଦୁହି ଲୋକ, ଆଉ ଏଇଟା ସେ ଜାଗା ଏ ଯେନ ଫୁଲ୍ ତୁଲି ଯିସୁଁ। ଆପଣମାନେ ବହୁତ ଥର ଦେଖିଛନ୍ ବି। ଆମେ ଟିକେ କଥା ହେଲା ବେଲେ କିନି ଏଥର ଟିକେ ସେଁ ସେଁ ହେସି, ତ ଆପଣମାନେ ଇଗ୍ନୋର କରବେ ଜିନିଷଟାକେ। କାଁଜେ ବେଲେ କି ଜାନେ, ମୁଇଁ ବସିକିରି କି ଶୁଇକିରି ବି ଯଦି ଭଏସ୍ ଓଭର୍ ଦେମି କିନି, ଫିର୍ ବି କିନି ମୋର୍ ସାଁସଟା ଫୁଲି ଯାଏସି କେନ୍ତା ଯେ। ଇଥର ଟିକେ ଜହ ହେନ୍ତା ହଉଛେ। ତ ଏଇଟା ଦେଖୁନ୍, ସେ ଫୁଲ୍ ଗଛ୍ ଏ, ଯେନ କି ହ୍ୱାଇଟ୍ କଲର୍‌ର ଫୁଲ୍ ଅଛି। କେତେ ବଢ଼ିଆ ଲାଗ୍ସି ଫୁଲ୍‌ଟା, ବହୁତ ସୁନ୍ଦର ଫୁଲ୍ ଏ। ଆଉ ଇନ ଫିସଲ୍ ପଟ୍ଟି କାଁ କାଟା ମାନେ ଅଛି। ମାହି ଆମର୍ କେତେ ଥର ଆଇଛେ ମୋର୍ ସାଙ୍ଗେ ଇନ ଝୁଲବାର୍ ଲାଗି। ଆଏଜକା ମୁଇଁ ତାହାକେ ନାଇଁ ଉଠେଇ ସକାଲୁ, ନାଇଁ ତ କିନି ସେ ଆଇସିତା। ତ ଇଟା ଯେତେବେଲେ ମୁଇଁ ଭିଡ଼ିଓ ଏଡିଟିଂ କରୁଥିଲି, ଦେଖି ପାଏଲା ଇନକେ ଆସିଛୁଁ କହିକିରି, ଆଉ ମତେ କହୁଥିଲା, "ତୁଇ ମତେ ନାଇଁ ଉଠାଲୁ, ମତେ ତୁଇ ଝୁଟ୍ କହେଲୁ, ତୁଇ ଫିସଲ୍ ପଟ୍ଟି ଯାଇଥିଲୁ" କହିକିରି କେତେ କଥା କହିନେଲା ଯେ ନାଇଁ କହନ। ତ ଏଇଟା କାଏଲ୍‌କା ଯିମି ବେଲେ ଉଠାମି ରେ କହେଲି ବେଲେ, "ନାଇଁ, ତୁଇ ଝୁଟ୍ କହୁଛୁ, ମୁଇଁ ଇହାଦେ ଯିମି" କହେଲା। ତ ତାହାକେ ମୁଇଁ ଡରାଲି, ହେନ ଭୂତ୍ ଥିସି, ଏନ୍ତା ହରେ ରାମ ଥିସି କହିକିରି, ତ ସେ ମାନିଛେ, ନାଇଁ ତ ଯିମି ବୋଲି ପୁରା ସିଧା ଭିଡ଼ିଓ ଦେଖଲା କି ବାହାରିଥିଲାନ ଯିବାର୍ ଲାଗି। ତ ବସ୍ ଇଟା ଆଜିର୍ ଭିଡ଼ିଓ ମାନେ କିନି ଇଟା ହିଁ ଥିଲା। ପ୍ଲିଜ୍ ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ, ଆଉ ଚ୍ୟାନେଲ୍‌ରେ ନୂଆ ବେଲେ ସବସ୍କ୍ରାଇବ୍, ସେୟାର ବି କରବେ। ଇଟା ଦେଖୁନ୍, ଆମେ ଇଟା ଫୁଲ୍ ତୁଲି ଆସିଛୁଁ ନାନୀ ସାଙ୍ଗେ। ସବୁଦିନ ଆଉଥିନୁ, ଇଥର ମଝିଥି ତ ଆଜିନୁ ଷ୍ଟାର୍ଟ କରିଛୁଁ। ଏଥର ସବୁଦିନ ଆମୁ ବୋଲି ଭାବିଛୁଁ ନା ନାନୀ? ନାନୀ, ଏ ଭେରି। ଇନ ଉଷ୍ପା, ଇ ଦୁବ୍ ଦେ କରିକି, ଦୁବ୍। ମସ୍ତ ହେଇଛେ ଇନ ଘାସ କାଁ କାଟା। ମୁଇଁ ବସ୍, ହେଁ? ନାଇଁ, ନାଇଁ, ମୁଇଁ ବସୁଛେଁ ଟିକେ ଇନ। ଇଟା ଦେଖୁନ୍, ଇଟା ହଉଛି ଫିସଲ୍ ପଟ୍ଟି, ସରଲା ବଲସନ୍ ଆମର୍ ହେନ, ଇନ ଫିସଲ୍ ପଟ୍ଟି କହେସନ୍। ଆଉ ଇଟା ଝୁଲା ଏ। ତ ଇନ ଝୁଲବାର୍ ତ ବହୁତ ଇଚ୍ଛା ଥିଲା, ବାକି ମତେ ଲାଗଲା କି ଏନ୍ତା ଟାଇମ୍‌ରେ ଝୁଲବାର୍‌ଟା ଠିକ୍ ଆଏ କି ନୁହେଁ ଯେ ବୁଆ କହେଲି, ଆମେ କିନି ନାଇଁ ଝୁଲି କଲେ କଲେ ବଇସଛେଁ ଘେ। ତାରପରେ ଭିଡ଼ିଓକେ ବି ଏଣ୍ଡ କର୍ମା। ତ ଚାଲୁନ୍, ଇ ଭିଡ଼ିଓକେ ଏଣ୍ଡ କରୁଁ, ଆଉ ଦେଖା ହେମା ନେକ୍ସଟ ଭିଡ଼ିଓରେ। ଆଉ ଯେନ୍ତା କି କହେଲି, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ। ରଖୁଛେଁ, ଟାଟା।